ମହାତ୍ମା ଗାନ୍ଧୀ ଯେନ୍ ତାଙ୍କର ଫିଲୋସଫି ଅଫ୍ ଏଜୁକେସନରେ କହିଛନ୍ କି ବେସିକ୍ ଏଜୁକେସନ୍, ମୌଲିକ ଶିକ୍ଷାର 2 ନମ୍ବର ପ୍ରିନ୍ସିପଲ୍ ଆମେ ଦେଖମା, ଯେନ୍ଟା ହଉଛେ ମିଡିୟମ୍ ଅଫ୍ ଇନଷ୍ଟ୍ରକ୍ସନ୍, ମାତୃଭାଷା ମାଧ୍ୟମରେ ଶିକ୍ଷା। ଛୁଆଟେ ଯେତେବେଲେ ପାଠ ପଢ଼ି ଯାଉଛେ ସ୍କୁଲକେ ପହେଲାନୁ, ସେତେବେଲେ ଯେତେ ଯେନ୍ ଟିଚର ରହୁଛନ୍, ସେ ଛୁଆମାନକୁ ତାଙ୍କର ମାତୃଭାଷାରେ ପାଠ ପଢ଼ାବେ, ଛୁଆମାନଙ୍କର ମାତୃଭାଷାରେ ପାଠ ପଢ଼ାବେ। କିନ୍ତୁ ଦୁଃଖର ବିଷୟ ହେଉଛେ କି ଆମେ ଆର୍ ଆମର୍ ମାତୃଭାଷା କାଣା କହେଲେ କିହେ ସମ୍ବଲପୁରୀ ନା କହିପାରବାର୍, ଓଡ଼ିଆ ହିଁ କହିଦଉଛୁ। କେଁ ହେଲା ଯେ ଆମେ ମା ପେଟୁଲେ ଆମେ ସମ୍ବଲପୁରୀ ହିଁ ଶୁନତେ ଲାଇଛୁଁ, ସମ୍ବଲପୁରୀକେ ଭଲ୍ ପାଏତେ ଲାଇଛୁଁ। ସମ୍ବଲପୁରୀ ଭାଷା ଆମର୍ କାନେ ଗୁଜୁଛେ, ଆମର୍ ମାଇଣ୍ଡରେ ଗୁଜୁଛେ, ଆମର୍ ହାର୍ଟରେ ଗୁଜୁଛେ। କିନ୍ତୁ ଇହାଦେ କିହେ ନା କହିପାରବାର୍ କି ସମ୍ବଲପୁରୀଟା ଆମର୍ ମାତୃଭାଷା ବୋଲି, କାରଣ ଆମେ ଓଡ଼ିଆ ବହି ପଢ଼ି ଆସିଛୁଁ, 1 କ୍ଲାସ୍ନୁ ଓଡ଼ିଆ ବହି ପଢ଼ତେ ଲାଇଛୁଁ। ତ ଦୁଃଖର ବିଷୟ କି ୟୁପି ସ୍କୁଲର ସିଲାବସ୍ରେ ପଦ୍ମଶ୍ରୀ ହଲଧର ନାଗଙ୍କର ଗୁଟେ କବିତା ବି ନାନ। ଇତାନୁ ଦୁଃଖର ବିଷୟ କାଣେ? ତ ମହାତ୍ମା ଗାନ୍ଧୀ ଯେନ୍ ସପନ ଦେଖିଛନ୍ କି ମାତୃଭାଷାରେ ଶିକ୍ଷା ଦିଅ ଛୁଆକୁ, ତ ଶିକ୍ଷାଟା ଆମର୍ ଇଆଡ଼େ ସେଟା ଲାଗୁ ନା ହେଇପାରବା। ଇ ପଏଣ୍ଟଟା ଆମର୍ ଆଡ଼େ ଲାଗୁ ନାଇଁ ହେବାର୍, ଆମକୁ ଓଡ଼ିଆରେ ସେଟା ଘୋଷବାର୍କେ ପଡୁଛେ ସବୁ। ଯେନ୍ଟା କି ଛୁଆମାନେ ଯେତେବେଲେ ଯିବେ ସ୍କୁଲକେ ପହେଲାନୁ, ତାହାକୁ କାଣା ଏକ୍ୱେଣ୍ଟେଡ୍ ହେବାର୍ ଦରକାର ହେ। ଛୁଆଟେ ଯଦି ମାତୃଭାଷାଟେ ତାର ଶୁଣଲା, ସମ୍ବଲପୁରୀ ଭାଷାରେ ସେ ପଢ଼ା ଲିଖା କଲା, ଶୁଣଲା ବେଲେ ତାହାକେ ଖୁସ୍ ଲାଗ୍ବା, ସେ ଉସତ ମନେ ସ୍କୁଲକେ ଯିବା। କିନ୍ତୁ ସେ ଜିନିଷଟା ଆମର୍ନୁ ଇହାଦେ ପସିବୁଲ୍ ହେଇ ନା ପାରବା। ବୁଝିହେଲା? ତ ମାତୃଭାଷାରେ ଶିକ୍ଷା ଦେବାରଟା ଜରୁରୀ ଏ କହିଛନ୍ ମହାତ୍ମା ଗାନ୍ଧୀ, ମୌଲିକ ଶିକ୍ଷାକେ ଦେଖଲେ।